ସମକୁ ଜୁହାର। ଆଜି ବକ୍ ବକ୍ ର ଗୁଟେ ଫ୍ରେଶ ଏପିସୋଡ ରେ ସମକୁ ସ୍ୱାଗତ। ଭବାନୀ, ଜୁହାର। ଦା, ଜୁହାର। ଏଛେନ୍ ଟିକେ ସମ୍ବଲପୁରୀ ଦିନ ଉପରେ କଥା ଲାଗବା। ଆମର୍ ସବୁ ତ ଜିନିଷ୍ ଠିକ୍ ହଉଛେ, ଅସୁବିଧାଟା କେନ ହଉଛେ? କେନ୍ସି ବି ଜିନିଷ ହେଲେ ତାର୍ ସମସ୍ୟାଟେ ବି ବାହାରସି, ଆଉ ସମସ୍ୟାଟେ ହେଲେ ସମାଧାନର ବାଟ ବି ବାହାରସି। ଇ ଯେନ୍ ସମ୍ବଲପୁରୀକେ ନେଇକରି ଗୁଟେ ବିବାଦଟେ ତିଆରି ହେଲା, 1891 ମସିହାରେ ଯେତେବେଲେ ସମ୍ବଲପୁରୀ ଗୁଟେ ପତ୍ରିକାରେ ସମ୍ବଲପୁରୀ ହିତୈଷିଣୀରେ ଠାନ ପାଇଲା, ତାର ପରବର୍ତ୍ତୀ ସମୟରେ ବହୁତଟେ କବି 1891ରୁ ପାଖାପାଖି 1930 ତକ୍ ଅନେକ କବି ଥିଲେ ଯେନ୍ମାନେ ସମ୍ବଲପୁରୀ ଥି ଲେଖିଛନ୍, ସମ୍ବଲପୁରୀକେ ସ୍ୱୀକାର କରିଛନ୍। ଖଗେଶ୍ୱର ସେଠଙ୍କ ଲେଖେ, ପରିଚ୍ଛା ସତୀ ଲେଖେ ଗୁଟେ ବ୍ୟାପକ କବିତା କାବ୍ୟଟେ ଲେଖିକିରି ବି ଲୋକଙ୍କୁ ମାର୍ଗଦର୍ଶନ କରିଥିଲେ। କିନ୍ତୁ ପହେଲା ବ୍ୟକ୍ତି ଥିଲେ ସତ୍ୟନାରାୟଣ ବହିଦାର, ଯିଏ ସମ୍ବଲପୁରୀ ଗୁଟେ ଅଲଗ ଭାଷା ଏ ବୋଲିକିରି ଲୋକଙ୍କ ଭିତରେ ଜାଗରଣ ତିଆରି କଲେ। ସମ୍ବଲପୁରୀକେ ପ୍ରଚାର ପ୍ରସାର କରବାର୍ ଲାଗି ବୋଲିକିରି ତାଙ୍କର ସାରା ଜୀବନ ଦେଲେ। ଫି ଲେଖକ ପାଖେ ପହଞ୍ଚିକିରି ତୁଇ ସମ୍ବଲପୁରୀ ଲେଖ ବୋଲିକି ତାକେ ପ୍ରେରିତ କଲେ। ତାଙ୍କର ପ୍ରେରଣା ଥିଲା ଯେ ମଙ୍ଗଳୁ ଚରଣ ବିଶ୍ୱାଳଙ୍କନୁ ଆରମ୍ଭ କରି ଅଟଲ ବିହାରୀ ପଣ୍ଡା ତକ୍, ଲାଲ ରତ୍ନାକର ସିଂହନୁ ଆରମ୍ଭ କରିକିରି ବିନୋଦ ପଶାୟତ ତକ୍ ସମସ୍ତଙ୍କୁ ଏକଜୁଟ କଲା ସମ୍ବଲପୁରୀକେ ଆଗକେ ବଢାବାର୍ ଲାଗି। ଆଉ ତାଙ୍କର ଯେନ୍ ଉଦ୍ୟମ, ଯେ ସମ୍ବଲପୁରୀକେ ଗୁଟେ ସଂଗଠନର ସ୍ଥିତି ଦେମା, ତାଙ୍କର ଉଦ୍ୟମରେ ହିଁ 76ରେ ପହିଲା କରି ସିଦ୍ଧେଶ୍ୱରୀ ଧର୍ମ ସଂସଦ ତିଆରି କରାଗଲା, ଚିନ୍ମୟ ସାହିତ୍ୟ ସଂସଦ ତିଆରି କରାଗଲା। ତ ସେ ସଂଗଠନ ତିଆରି କଲେ, ସେ ଲୋକ ତିଆରି କଲେ, ସେ କବି ତିଆରି କଲେ, କଳାକାର ତିଆରି କଲେ, ଆଉ ପ୍ରେରିତ କଲେ ସମସ୍ତଙ୍କୁ କରବାର୍ ଲାଗି ବୋଲିକିରି। ଆଉ ତାଙ୍କର ଗୁଟେ ପ୍ରେରଣା ଯେନ୍ ଥିଲା, ଦୀର୍ଘ 50 ବର୍ଷର ଚେଷ୍ଟା, ଉଦ୍ୟମ, ପ୍ରେରଣା ବହୁତରେ କବି, ଲେଖକ ଆଉ କଳାକାରଙ୍କୁ ସମ୍ବଲପୁରୀର ତିଆରି କଲା। ଆଉ ଯେତେବେଲେ 1980ରେ ତାଙ୍କର ପରଲୋକ ହେଇଗଲା, ତାର ପରବର୍ତ୍ତୀ ସମୟରେ ସମ୍ବଲପୁରୀ ଲେଖକ ସଂଘ ଗଠନ କରାଗଲା ଆଉ ସମ୍ବଲପୁରୀ ସମ୍ମିଳନୀ ମାନେ ଆରମ୍ଭ କରାଗଲା, ଯେନ୍ଥିରେ ମୁଖ୍ୟମନ୍ତ୍ରୀ ନନ୍ଦିନୀ ଶତପଥୀ ତକ୍ ପହଞ୍ଚିବାର ଗୁଟେ ସୁଯୋଗ ଆମେ ପାଇଲା। ଏତ୍କି ସ୍ତରକେ, ଜାତୀୟ ସ୍ତରକେ, ରାଜ୍ୟ ସ୍ତରର ଗୁଟେ ମାନ୍ୟତା ପାଇଲା। ରଙ୍ଗବତୀ ଲେଖେ ଗୀତ ସମ୍ବଲପୁରୀ ବିଶ୍ୱରେ ନିଜର ପରିଚୟ ସୃଷ୍ଟି କଲା। ସମ୍ବଲପୁରୀ କପଡ଼ା ଯେତେବେଲେ ବିଶ୍ୱ ସ୍ତରରେ ପହଞ୍ଚି ସାରିଲା, ସେ ସମୟରେ ଲୋକ, କିଛି ଜ୍ଞାନୀ ଲୋକ, ଗୁଣୀ ଲୋକ, ସେମାନେ ବି କିଛିଟା ପ୍ରସ୍ତାବ ଦେଲେ ଯେ ଏନ୍ତା କଲେ ଭଲ୍ ହେତା। କିନ୍ତୁ ଆମେ ସମ୍ବଲପୁରୀକେ ଗ୍ରହଣ ନାଇଁ କରିକିରି ତାକେ ଆଉ ଗୁଟେ କିଛି କର୍ମା ବେଲେ ବିପଦ ଏ। ଯେନ୍ତା ମୁଇଁ ବିଶ୍ୱଜିତ ଦାକେ ବିଶ୍ୱଜିତ ଦା ବୋଲି ନାଁଟା ସ୍ୱୀକାର ନାଇଁ କରିପାରେ, ଆଉ ମୁଇଁ ଗୁଟେ ଅଲଗା ନାଁଟେ ଦେମି, ଇ ନାଁଟା ବିଶ୍ୱଜିତ ଦାର ନାଁ ଏ ବୋଲିକି ଯଦି ମୁଇଁ ପ୍ରମାଣିତ କରବାକେ ଚେଷ୍ଟା କରମି, ତ ସେ ଜାଗାରେ ଅସୁବିଧା ହେବା। କିନ୍ତୁ ମୁଇଁ ବିଶ୍ୱଜିତ ଦାକେ ଆଉ ଗୁଟେ କାଏଁ ନାଁରେ ଡାକସି, ସେଟା ମୋର୍ ସ୍ନେହ ଶ୍ରଦ୍ଧା ହେଇପାରେ। କିନ୍ତୁ ସେ ମୂଲ ନାଁଟା ଯେନ୍ଟା ମା ବାପା ଦେଇଛନ୍ ବିଶ୍ୱଜିତ ବୋଲିକିରି, ସେ ନାଁକେ ସ୍ୱୀକାର କରିକିରି ମୁଇଁ ଆଉ ଗୁଟେ ଜିନିଷ ଯୁଡ଼ି ପାରମା। ସେନ୍ତା ସମ୍ବଲପୁରୀଟା ଯେତେବେଲେ ସାରା ବିଶ୍ୱରେ କପଡ଼ା ମାଧ୍ୟମରେ, ନାଚ ମାଧ୍ୟମରେ, ଗୀତ ମାଧ୍ୟମରେ, ସାହିତ୍ୟ ମାଧ୍ୟମରେ ସ୍ୱୀକୃତି ପାଇ ସାରିଛେ, ତାରପରେ ଆଉ ଗୁଟେ ନାଁ ଯୁଡ଼ମା, ତାକେ ନେଇକିରି ବିବାଦଟେ ତିଆରି କର୍ମା। ଆଉ ସବୁଥିରୁ ବଡ଼ କଥା, ଯେନ୍ ଏବେ ଫେସବୁକ୍ ଆପଣ ଦେଖିଦେବେ, ବହୁତ ଲୋକ କହେସନ୍ ସମ୍ବଲପୁରର ନାଁ ଥି ଆମେ ସମ୍ବଲପୁରୀକେ କାଁ କରି ସ୍ୱୀକାର କର୍ମା। ଜାନବାର ଜରୁରୀ ଏ ଯେ ଯେତେବେଲେ ମୁଗଲ ମାନେ ଥିଲେ, ସମ୍ବଲପୁର ରାଜ୍ୟ ବୋଲି କୁହାହେଲା ବେଲକେ ସାରା ପଶ୍ଚିମାଞ୍ଚଳ ନୁହେଁ, ଛତିଶଗଡ଼ ବି ସମ୍ବଲପୁରର ଅଧୀନରେ ଥିଲା ସେତେବେଲେ। ସମ୍ବଲପୁର ରାଜଧାନୀର ଅଧୀନରେ ଥିଲା। ଯେହେତୁ ତାକେ ଅଠରଗଡ଼ କହୁନ୍ କି ହୀରାଖଣ୍ଡ କହୁନ୍, ରାଜଧାନୀ ନାଁ ଥି ମୁଗଲ ମାନେ ସବୁବେଲେ ନାମକରଣ କରୁଥିଲେ। ତ ସେନ୍ତା ଦିଲ୍ଲୀର ଶାସକ ଯେନ୍ତା କୁହା ହଉଥିଲା, ସାରା ଭାରତର ଶାସକ କିନ୍ତୁ ଦିଲ୍ଲୀର ଶାସକ ବୋଲି କୁହା ହଉଥିଲା, ସେନ୍ତା ସମ୍ବଲପୁରର ନାଁରେ ପୁରା ପଶ୍ଚିମ ଓଡ଼ିଶା ପରିଚିତ ହଉଥିଲା ସେ ସମୟରେ। ଦୁଇ ନମ୍ବର ଜିନିଷ ହଉଛେ, ସମ୍ବଲପୁର ଜିଲ୍ଲା ଯେତେବେଲେ ଓଡ଼ିଶା ଗଠନ ହେଲା, ସେତେବେଲେ ବି ସମ୍ବଲପୁର ଜିଲ୍ଲା ଅଧୀନରେ ବଲାଙ୍ଗୀରନୁ ଆରମ୍ଭ କରିକିରି ଆମର ବରଗଡ଼, ଦେବଗଡ଼, ସୁନ୍ଦରଗଡ଼ ତକ୍ ଥିଲା, ଏସବୁ ଜିନିଷ ଜାଗା ଥିଲା। ତ ଇଟା କେବଲ ଗୁଟେ ଭୂଖଣ୍ଡ କି ଗୁଟେ ଜିଲ୍ଲା ସମ୍ବଲପୁରର ବାଉଣ୍ଡ୍ରି ଅତାବିରା, ଆମର ଗୋଳଭୁଆନୁ ବାମରା ତକ୍ ନୁହେଁ। ଇଟା ଇ ଅଞ୍ଚଳ ପୁରା ପଶ୍ଚିମାଞ୍ଚଳର ପରିଚୟ ଥିଲା। ଯେତେବେଲେ ବି ଗୁଟେ ଲୋକ ବାହାରକେ ଯାଉଥିଲା, କେନୁ ଆସିଛୁ କହିଲେ ସେ ସମ୍ବଲପୁରିଆ ବୋଲି ନିଜକେ ମାନେ ବ୍ୟାଖ୍ୟା କରୁଥିଲା, ଗ୍ରହଣ କରୁଥିଲା। ଆଉ ଗୁଟେ କଥା କହିବି, ବହୁତ ଲୋକ କହେସନ୍ ସମ୍ବଲପୁରୀଟା ସମ୍ବଲପୁରର ହି ଆଏ ବୋଲିକିରି। ମତେ ଲାଗ୍ସି, ମୁଇଁ ଯେତେ ପଢ଼ବାର୍ ଜାନବାର୍ ସୁଯୋଗ ପାଇଛେଁ, ସମ୍ବଲପୁରୀର ନାଁ କେ ସାର୍ଥକ କରବାର୍ ଥି ସମ୍ବଲପୁର ବାହାରର ଲୋକଙ୍କର ସବୁଥିରୁ ବଡ଼ ଅବଦାନ ରହିଛେ। ତାର ପ୍ରମାଣ ଏ, ସମ୍ବଲପୁରକେ ପରିଚୟ ଦେଲେ ସବୁଥିରୁ ବେଶୀ ବଳରାମ ଦେବ, ଯେ ପାଟଣାଗଡ଼ରୁ ଆସିଥିଲେ। ବଳିୟାର ସିଂହ, ଯେ ପାଟଣାଗଡ଼ର ଗୁଟେ ବଂଶଧର ଆନ୍। ଆମର ଇ ଭାଷା ଗୁଟେ ସ୍ୱତନ୍ତ୍ର ଭାଷା ବୋଲି କହିଲେ ଅବିଭକ୍ତ ବଲାଙ୍ଗୀର ଜିଲ୍ଲାର ସୋନପୁରରେ ଜନ୍ମ ହେଇଥିଲେ ଗୁରୁ ସତ୍ୟନାରାୟଣ ବହିଦାର। ସେ ସମ୍ବଲପୁରରେ ଜନ୍ମ ନାଇଁ ହେଇ, ଅବିଭକ୍ତ ବଲାଙ୍ଗୀର ଜିଲ୍ଲାର ସୋନପୁରରେ ଜନ୍ମ ହେଲେ। ସେ ଚିହ୍ନାଲେ ଲୋକକୁ ଯେ ସମ୍ବଲପୁରୀ ଗୁଟେ ସ୍ୱତନ୍ତ୍ର ଭାଷା ଏ, ଅଲଗ ଭାଷା ଏ। ସମ୍ବଲପୁରୀ କବିତାର କଥା ଉଠଲେ ଆମେ ବିନୋଦ ପଶାୟତଙ୍କର ନାଁ କହେସୁଁ। ବିନୋଦ ପ୍ରସାଦଙ୍କର ଅରିଜିନାଲ ଘର ହଉଛେ ବଲାଙ୍ଗୀର ରୁଗଡ଼ିପଡ଼ାରେ। ସେ ସେନୁ ଆସିକିରି ସମ୍ବଲପୁରୀ ଗୁଟେ କବିତାର ଦମ ଦେଖାଲେ। ଆମେ ନାଟକର କଥା କହେଲେ ଅଟଲ ବିହାରୀ ପଣ୍ଡାଙ୍କର ଚେହେରା ନାକେ ସାମନାକେ ଆଏସି। ସେ ବିନକା ସୋନପୁରର ବ୍ୟକ୍ତି ଆନ୍ ଜନମାନ, ସେ ସମ୍ବଲପୁରକେ ଆସଲେ ଆଉ ଅଞ୍ଚଳରେ ଚିହ୍ନାଲେ ସମ୍ବଲପୁରୀ ନାଟକର କଥା କାଣା ଏ। ସମ୍ବଲପୁରୀ ନାଚର କଥା ଉଠଲେ ଗୁରୁବାରୀ ମିର୍ଦ୍ଧାଙ୍କର ନାଁ ଆଏସି, ରଣଜିତ ନାୟକଙ୍କର କଥା ଉଠସି, ଉଭୟ ବରଗଡ଼ ଜିଲ୍ଲାର ମୂଳ ବାସିନ୍ଦା। ସମ୍ବଲପୁରୀ କପଡ଼ାର କଥା ଉଠଲେ ପଦ୍ମଶ୍ରୀ କୃତାର୍ଥ ଆଚାର୍ଯ୍ୟଙ୍କର ନାଁ ଉଠସି, ସେ ବରଗଡ଼ ଜିଲ୍ଲାର ବ୍ୟକ୍ତି ଆନ୍। ଏନ୍ତା ଯଦି ଦେଖମା ଆମେ ଚାରିଆଡ଼େ ଯେନ୍ ସମ୍ବଲପୁରୀର କଥା, କିଏ ନାଚକେ, କିଏ ଗୀତକେ, କିଏ କପଡ଼ାକେ, କିଏ ଲତାକେ ଆଗକେ ବଢ଼େଇଛେ, ସମ୍ବଲପୁରର ଲୋକ ନୁହେଁ। ସବୁ ଭିନ୍ ଭିନ୍ ଜିଲ୍ଲାର ଲୋକ ଆନ୍, ଯେନ୍ ମାନେ ସମ୍ବଲପୁରୀକେ ତାଙ୍କର ପରିଚୟ ହିସାବେ ପ୍ରଚାର କରିଛନ୍, ଆଗକେ ନେଇଛନ୍। ଆଉ ସମ୍ବଲପୁରୀ ଇ ସମସ୍ତଙ୍କର ପରିଚୟକେ ଯୁଡ଼ି କରି ଏତେ ଆଗକେ ବଢ଼ିଛେ। ଆଉ ଆଜି ପଶ୍ଚିମାଞ୍ଚଳର ଭାଷା, ସାହିତ୍ୟ, ସଂସ୍କୃତିର କଥା ଉଠଲେ, ଯେନ୍ଟା ସତ୍ୟନାରାୟଣ ବହିଦାର କହୁଥିଲେ ଯେ ପଶ୍ଚିମାଞ୍ଚଳ ଆମର ଏ ଅଞ୍ଚଳର ନାଚ କି ଗାନା କି ଖାନା କି ପିନା ସମ୍ବଲପୁରୀ ନୁହେଁ, ଏ ଅଞ୍ଚଳର ଜୀବନ ଜୀବିକା ଆଉ ଜୀବାର ଶୈଳୀଟା ସଂସ୍କୃତି, ଜୀବାର ଶୈଳୀଟା ସମ୍ବଲପୁରୀ ଆଏ। ଆମେ ଯେନ୍ ଛୁଆ ଜନମ ହେଲେ ଯେନ୍ ଗୀତ ଗାଏସୁଁ ସେଟା ବି ସମ୍ବଲପୁରୀ ଆଏ, ମରିଗଲା ପରେ ଯେନ୍ ଗୀତଟେ ଗାଏସୁଁ ସେଟା ବି ସମ୍ବଲପୁରୀ ଆଏ। ତ ଇଟା କେବଲ ନାମକରଣ କରିକିରି ବିବାଦରେ ସୃଷ୍ଟି କରବାରଟା ଆମର ଭିତରେ ଏକତାକେ ଭାଙ୍ଗବାର ଗୁଟେ ଉଦ୍ୟମ ହି ଆଏ। ଆଉ ଯେନ୍ ମାନେ ବି ସମ୍ବଲପୁରୀକେ ସମ୍ବଲପୁର ସାଙ୍ଗେ ଜଡ଼ିତ କରୁଛନ୍, ସେଟା ବହୁତ ଦୁର୍ଭାଗ୍ୟର କଥା ଆଏ। ଆଜି ଯଦି ଦେଖବେ, ଆପଣ ବି ବରଗଡ଼ ଜିଲ୍ଲାର ମୂଳ ବାସିନ୍ଦା, ମୁଇଁ ବି ବରଗଡ଼ ଜିଲ୍ଲାର ମୂଳ ବାସିନ୍ଦା ଆଏ। ଇନୁ ଯାହାର ବି ଯେନ୍ ଚେହେରା ଦେଖୁଛୁ, ଇନୁ 1911 ମସିହା କି 12 ମସିହାରେ ଇନୁ ଜନସଂଖ୍ୟା 50,000 ବି 30,000 ନାଇଁ ଥାଇ। ଆଜି ଯାହା ଦେଖୁଛନ୍ ସମ୍ବଲପୁର ଲୋକ ସବୁ ପଶ୍ଚିମାଞ୍ଚଳର ଭିନ୍ ଭିନ୍ ଜିଲ୍ଲାନୁ ଆସିକିରି ଇନୁ ମୂଳ ମାନେ ବାସିନ୍ଦା ହେଇଛନ୍। ଆଉ ସେମାନେ ନିଜକେ ସମ୍ବଲପୁରୀ ବୋଲି ଗ୍ରହଣ କରିଛନ୍। ଇନୁ ଯେନ୍ ମାନେ ଯାଇଛନ୍, ଆମର କୁହାଯାଏସି କଳାହାଣ୍ଡିକେ ଯେନ୍ କୁଲତା ମାନେ ଯାଇଛନ୍, ଆମର ଅଞ୍ଚଳନୁ ଯାଇକିରି ସେନୁ ତାକୁ ସ୍ଥାପନା କରାହେଇଥିଲା। ତ ବହୁତ ଲୋକ ଇନୁ ସେନକେ ଯାଇଛନ୍, ସେନୁ ଇନକେ ଆସିଛନ୍। ଆଉ ଇ ପୁରା ଅଞ୍ଚଳଟା ଆମର ଯେନ୍ ସଂସ୍କୃତିଟା, ନୂଆଖାଇ ସଂସ୍କୃତିଟା ହିଁ ସମ୍ବଲପୁରୀ ସଂସ୍କୃତି ଆଏ। ଯେନ୍ ଛତିଶଗଡ଼ରୁ ହଉ କି ଝାରଖଣ୍ଡରେ ନୂଆଖାଇ ଯେନ୍ ମାନେ ମାନୁଛନ୍, ସେମାନେ ଆମର ସମ୍ବଲପୁରୀ ସଂସ୍କୃତିର ଗୁଟେ ଅଂଶୀଦାର ଆନ୍। ତ ଇତାକେ ବିବାଦର ଭିତରେ ନାଇଁ ନେବା କଥା। ଆର୍ ଆମେ ତ ସମ୍ବଲପୁରୀ ଦିନ ଜରିଆରେ ଗୁଟେ ବାର୍ତ୍ତା ବି ଦେବାକେ ଚେଷ୍ଟା କରୁଛୁ ଯେ ସମସ୍ତେ ଏକ ଆନ୍, ସମ୍ବଲପୁରୀ ଆନ୍, ସେ ଜିନିଷକେ ପ୍ରଚାର ପ୍ରସାର କରବାର ଚେଷ୍ଟା କରୁଛୁ। ଆଉ ଆଜି ଯେତେବେଲେ ବୌଦ୍ଧନୁ ସୁନ୍ଦରଗଡ଼ ତକ୍ ଇତାକେ ଗ୍ରହଣ କରି ସାରିଛନ୍, ସମ୍ବଲପୁରୀ ଦିନ ମାନୁଛନ୍, ଇଟା ପ୍ରମାଣିତ ବି ହେଇସାରଲାନ ଯେ ସମ୍ବଲପୁରୀର ଆକର୍ଷଣ କେନ୍ ପ୍ରକାର ରହିଛେ। ଆଗାମୀ ଦିନରେ ବିଶ୍ୱ ସ୍ତରରେ ଯେନ୍ଟା ମାନ୍ୟତା ପାଇଥିଲା, ତାର ଆହୁରି ସମୃଦ୍ଧ ହିସାବରେ ଲୋକ ଗ୍ରହଣ କରିବେ ବୋଲି ମୋର ଆଶା ରହିଛେ। କିନ୍ତୁ ଗୁଟେ କଥା ମତେ ବି ଦୁଃଖ ଲାଗ୍ସି କି ଯେନ୍ତା କି ହିନ୍ଦୁ ବିରୋଧୀ ମନ୍ତବ୍ୟ ଦବ ବେଲେ ତୁମକୁ ସମ୍ମାନିତ କରାଯାଏସି ଷ୍ଟେଜରେ। ମାନେ ଆଜିକାଲି ଯେନ୍ତା ମାନେ ଇଣ୍ଡିଆରେ କାଣା ଗୁଟେ ଅସୁବିଧା ହେଲେ ବାହାରର ଲୋକ୍ ଆସିକରି ମନ୍ତବ୍ୟ ଦେଲେ ସେମାନଙ୍କୁ ଆମେ ସମ୍ମାନିତ କରସୁଁ। ହେନ୍ତା ମତେ ଲାଗ୍ସି କି ଯେ ସମ୍ବଲପୁରୀ ବିରୋଧୀ ମନ୍ତବ୍ୟ ଦେସି, ସେନ୍ତା ଅନୁଷ୍ଠାନ ଆଉ ସେନ୍ତା ଲୋକମାନଙ୍କୁ ବି ଆଜିକାଲି ସମ୍ମାନିତ କରବା ଲାଗି ବେଶୀ ଚେଷ୍ଟା କରାଯାଉଛେ। ନାଇଁ, ଦେଖୁନ୍, ଗୁଟେ କଥା ମୁଇଁ ସବୁବେଲେ ଫେର୍ ମୂଲ କଥାକେ ପହଞ୍ଚିମି। ଆମେ କାଣା ପ୍ରଚାର କଲାଟା ଗୁଟେ ଭିନ୍ନ ପ୍ରସଙ୍ଗ ଆଏ। ଯେନ୍ଟା ସତ୍ ଆଏ, ସେଟା ସତ୍ ଆଏ। ଆମେ ଯଦି ସତ୍କେ ସ୍ୱୀକାର ନାଇଁ କର୍ମା, ବେଲେ ଆଜି ନାହେଲେ କାଲି, କାଲି ନାହେଲେ ପରଦିନେ ସେ କଥା ସାମ୍ନାକେ ଆସ୍ବା। ମୁଇଁ ଯାହା ଆଏ, ତାକେ ଯଦି ଗୁଟେ ଆଗଡ଼େ ମୁଖଟାଟେ ଲଗେଇକିରି ଦେଖାବାକେ ଚେଷ୍ଟା କର୍ମି, କେତେବେଲେ ନା କେତେବେଲେ ସେଟାକେ ଉତରି ଯିବା। ଆମେ ଯେନ୍ କଥା କହୁଛୁଁ, ଆମର୍ ଇତିହାସକେ ବିକୃତ ଭାବେ ପ୍ରଚାର କର୍ମା, ବହୁତ ଜୋରସୋରରେ କହମା, ଚିଲ୍ଲେଇକିରି କହମା, ମାଇକ୍ ଲଗେଇକିରି କହମା, ହୁଏତ ଘାଏ କିଛି ଲୋକଙ୍କର କାନକେ ସେଟା ଭଲ୍ ଲାଗିପାରେ, କିନ୍ତୁ ଇତିହାସ ତ ଇତିହାସ ଆଏ। ଇତିହାସ ଦୀର୍ଘ 75 ବର୍ଷ ପରେ ଆଜି ଫିର୍ ପୁନର୍ଲିଖନ କରାହଉଛେ ଭାରତର ଇତିହାସକେ। ଆମର୍ ଅଞ୍ଚଳର ଯେନ୍ ପ୍ରକୃତ ଇତିହାସ, ଆମେ 75 ବର୍ଷ ତକ୍ ଗୁଟେ ପ୍ରକାର ପଢଲା, ଆଗାମୀ ଦିନରେ ଆଉ ଗୁଟେ ପ୍ରକାର ବି ପଢିପାରୁ। ସେନ୍ତା ସମ୍ବଲପୁରୀର ଇତିହାସକେ ଜଣେ ବିକୃତ କରିଦେବା, ଏଇଟା ସମ୍ବଲପୁରର ହିଁ ଆଏ ବୋଲି ଯଦି କହବା, ସେ ଅଟଲ ବିହାରୀ ପଣ୍ଡାଙ୍କୁ, ସେ ସତ୍ୟନାରାୟଣ ବହିଦାରଙ୍କୁ, ସେ ଫକୀର ପଟ୍ଟନାୟକଙ୍କୁ ସୋନପୁର ମାଟି କାଁ ବୋଲିକିରି ପ୍ରଚାର କରବା? ସମ୍ବଲପୁରୀ ତ ଆଏ, ସମ୍ବଲପୁରୀ ବୋଲି ତ ସ୍ୱୀକାର କରବା, ପ୍ରଚାର କରବା। ବିନୋଦ ପ୍ରସାଦକୁ ଆମେ ଯଦି କହମା, କେନ୍ ଭାଷାର କବି ବୋଲି ତ ଆମେ କହମା? କାରଣ ତାକୁ ଛାଡ଼ିକିରି ଆମେ ବଲାଙ୍ଗୀରର ସ୍ୱପ୍ନ ଦେଖମା, ମାନେ ତାର ଇଏ କର୍ମା କେ? ବରଗଡ଼ ମାଟି ଯଦି ଚିନ୍ତା କର୍ମା, ସମ୍ବଲପୁରୀ ପ୍ରଚାର ପ୍ରସାର ଦିଗେ ଯେନ୍ ଭୂମିକା ବରଗଡ଼ର ଆଏ, ଗୁରୁବାରୀ ମିର୍ଦ୍ଧାଙ୍କନୁ ଆରମ୍ଭ କରିକିରି, ଗୁରୁ ଭଗବାନ ସାହୁଙ୍କନୁ ଆରମ୍ଭ କରିକିରି, କୃତାର୍ଥ ଆଚାର୍ଯ୍ୟଙ୍କନୁ ଲମ୍ବା ଇତିହାସନୁ ହଜାର ହଜାର କବି ସମ୍ବଲପୁରୀକେ ସମୃଦ୍ଧ କରିଛନ୍। ତ ଆମର୍ ଅଞ୍ଚଳର ଇତିହାସକେ ଆମେ ଯଦି ବିକୃତ କର୍ମା, ତ ଆମର୍ ଯେନ୍ ବୁଦ୍ଧିଜୀବୀ ବରପୁତ୍ର ମାନେ ଆନ୍, ତାଙ୍କୁ ବି ଆମେ ହତାଦର କରବାକେ ବାଧ୍ୟ ହେମା। ତ ସେଥିର୍ ଲାଗି ଆମର୍ ଯେନ୍ ଇତିହାସ ଆଏ, ସେଟାକେ ବିକୃତ କରବାର ଆମେ ଚେଷ୍ଟା ନାଇଁ କରବା କଥା। ଯେନ୍ଟା ଆଏ ସେଟା ସ୍ୱୀକାର କରବା କଥା। ସମ୍ବଲପୁରୀକେ ସ୍ୱୀକାର କରିକିରି ଆଉ ଗୁଟେ କାଣା ନାଁ ଦେଲେ କି ପାଞ୍ଚଟା ନାଁ ଦେଲେ କିଛି ଫରକ ନାଇଁ ପଡ଼େ। କିନ୍ତୁ ସମ୍ବଲପୁରୀକେ ସ୍ୱୀକାର ହିଁ ନାଇଁ କର୍ମା, ସମ୍ବଲପୁରୀ ଆମର୍ ଭାଷା ନୁହେଁ ବୋଲି ଯଦି କହେମା, ବେଲେ ସମସ୍ୟା ସେନୁ ତିଆର ହେବା। ଆମେ ଗୁଟେ ସତ୍ୟତାକେ ସ୍ୱୀକାର କରବାକେ ପଡ଼ବା। ସ୍ୱୀକାର କଲେ ସବୁ ସମସ୍ୟାର ସମାଧାନ ହେବା। ଆଉ ଯଦି ସ୍ୱୀକାର ନାଇଁ କର୍ମା, ଆମର ଭିତରେ ଯେନ୍ ପ୍ରକାର ବିଭେଦ ଇଟା ବଢ଼ବା, ଆଉ ଇଟାକେ ଆମେ ପାଟବାଟା ବହୁତ ମୁସ୍କିଲ ହେବା ଯେତେ ଦିନ ବଢ଼ବା। ହେଥିଲାଗି ସବୁ ବୁଦ୍ଧିଜୀବୀ ମାନଙ୍କୁ କହେସି, ବ୍ୟକ୍ତିଗତ ପ୍ରତିହିଂସା, ବ୍ୟକ୍ତିଗତ ଅହଙ୍କାର, ବ୍ୟକ୍ତିଗତ ସ୍ୱାର୍ଥକେ ଛାଡ଼ିକରି ଯଦି ଟିକେ କର୍ମା, ଆଗକେ ବଢ଼ମା, ତ ଆମର ଭାଷା, ସାହିତ୍ୟ, ସଂସ୍କୃତି, ଆମର ସମ୍ବଲପୁରୀ ବହୁତ ଆଗକେ ବଢ଼ି ପାରବା। ସେଥି କେହି ଅଟକାବାର ଲାଗି ନାଇଁନ। କିନ୍ତୁ ଯଦି ଦେଖମା, କଟକରେ ରେଭେନ୍ସା କଲେଜରେ ସମ୍ବଲପୁରୀ ଦିନ ଲାଗି ଥର ମାଲ ଲଢ଼ଲେ, ଆନ୍ଦୋଳନ କଲେ, ଇଟା ପ୍ରମାଣ କରୁଛେ, ସେନୁ ସମ୍ବଲପୁରର ଲୋକ ନାଇଁ ଥାଇ ସମସ୍ତେ। କଳାହାଣ୍ଡି ନୁ ସୁନ୍ଦରଗଡ଼ ତକ୍, ବୌଦ୍ଧ ନୁ ଫୁଲବାଣୀ ତକ୍ ସବୁଆଡ଼େ ଲୋକ ଥିଲେ, କିନ୍ତୁ ସେମାନଙ୍କର ଭିତରେ ଯେନ୍ ଭାବନାଟେ ରହିଛେ, ସମ୍ବଲପୁରୀ ଭାବନାଟେ, ଆମେ ସମ୍ବଲପୁରୀ ଦିନ କର୍ମୁ ବୋଲିକରି ଯେନ୍ ଉତ୍ସାହ, ଉନ୍ମାଦନାଟେ ଯେନ୍ ଅଛେ, ସେଟା ସେନୁ ଜିତ୍ କରାଲା, ସମ୍ବଲପୁରୀ ଦିନ କରାଲା। ଇ ପ୍ରକାର ଭାବନା ଆଗକେ ବଢ଼ବା। ଜୋର ଜବରଦସ୍ତି କରିକରି, ମାନେ କନଫ୍ୟୁଜ କରିକରି ଲୋକକୁ ଆମେ ବେଶୀ ଦିନ ଅଟକେଇ ନାଇଁ ପାରୁ। ଆଉ ନିହାତି ଭାବେ ନୂଆଖାଇ ହଉ, ଯେନ୍ଟା ଆପଣମାନେ ନୂଆଖାଇ ମାଧ୍ୟମରେ ସାରା ବିଶ୍ୱର ସମ୍ବଲପୁରିଆ ମାନଙ୍କୁ, ପଶ୍ଚିମାଞ୍ଚଳ ବାସୀଙ୍କୁ ଯୁଡ଼ିଛନ୍, ନା ସମ୍ବଲପୁରୀ ଦିନ ମାଧ୍ୟମରେ ପଶ୍ଚିମାଞ୍ଚଳ ବାସୀ ବି ଯୁଡ଼ବେ। ଆଗାମୀ ଦିନରେ ସମ୍ବଲପୁରୀ ଭାଷା, ସାହିତ୍ୟ, ସଂସ୍କୃତିର ପ୍ରଚାର ପ୍ରସାର ବହୁତ ଆଗକେ ବଢ଼ବା ବୋଲି ମୋର ଆଶା ବିଶ୍ୱାସ ରହିଛେ। କନଫ୍ୟୁଜନ ଉପରେ ମୋର ଭାଇ ଗୁଟେ ବଢ଼ିଆ କମେଣ୍ଟ ଦେଇଛେ, କନଫ୍ୟୁଜନର ଭଲ ଉପସ୍ଥାପନା। ଚିକୁନ ପଟେଲ ଅରିଜିନାଲି ଘେଁସର ଆଏ, ଆଉ ମୋର୍ କାକାର ପୁଅ ଆଏ, ବରଗଡ଼େ ରହୁଛେ ଏଛେନ୍। ହିରେଶ୍ୱର ପ୍ରଧାନ, ଭବାନୀ ଭାଇ ଠିକ୍ କହୁଛନ୍, ପୁରା ପଶ୍ଚିମ ଓଡ଼ିଶାର ଭାଷା, ଗୀତ୍, ନାଚ୍, ବସ୍ତ୍ର ଆଉ ସଂସ୍କୃତି ସବୁ କେବଳ ସମ୍ବଲପୁରୀ ଆଏ। ମନୋଜ ପ୍ରଧାନ, ମନୋଜକେ ଜାନିଛ ତ? ମନୋଜ ପ୍ରଧାନ, ବିଶ୍ୱଜିତ ଦାଦା, ଭବାନୀ ଭାଇକୁ ମୋର ଜୁହାର, ଜୟ ମା ସମଲେଇ, ଜୟ ସମ୍ବଲପୁର, ଜୟ ସମ୍ବଲପୁରୀ। ଭବାନୀ ଭାଇ ସମ୍ବଲପୁର ଲାଗି ଯେତ୍କି ଭଲ୍ କାମ କରୁଛନ୍, ହେଥିର୍ ଲାଗି ତାଙ୍କୁ ହୃଦୟ ଭିତରୁ ବହୁତ ବହୁତ ଧନ୍ୟବାଦ। ମନୋଜ, ତମକୁ ବି ଧନ୍ୟବାଦ। ଧନ୍ୟବାଦ ମନୋଜ ଭାଇ। ଆଲୋକ ପଣ୍ଡା ବାବା କହୁଛନ୍, ଭବାନୀ ବାବୁ ଗୁଟେ ସଚ୍ଚୋଟ, ପରିଶ୍ରମୀ ଆଉ ଡେଡିକେଟେଡ ବ୍ୟକ୍ତି ଆନ୍। ଆଲୋକ ଦା ଜୁହାର। ଜୁହାର। ଗୁଣ ଦାଦା କହୁଛନ୍, ଜିଲ୍ଲା ଭାଗ ନାଇଁ ହେବାର ଆଗରୁ ବରଗଡ଼ ବି ସମ୍ବଲପୁର ଜିଲ୍ଲା ଅନ୍ତର୍ଗତ ଥିଲା ବେଲେ ସେ ସମୟରେ କୃତାର୍ଥ ଆଚାର୍ଯ୍ୟ ଆଜ୍ଞା ଆଉ ଗୁରୁବାରୀ ମିର୍ଦ୍ଧା ସଭେ ସମ୍ବଲପୁର ଜିଲ୍ଲାର ବୋଲି ଉଲ୍ଲେଖ କରାଯାଉଥିଲା। ଦେବାଶିଷ ବେହେରା, ତମର ବହୁତ ବଡ଼ ସହଯୋଗୀ, ବହୁତ ବଢ଼ିଆ ପିଲା। ଆମର ମାର ଭାଷା ସମ୍ବଲପୁରୀ, ଏଇଟା ହିଁ ଗୁଟେ ହିଁ ସତ୍ ଆଉ ଚିରନ୍ତନ ଆଏ। ଦେବୀ ପ୍ରସାଦ ଭୋଇ, ଜୟ ରଣେଶ୍ୱର ରାମଚଣ୍ଡୀ, ଦୁଇ ଜଣକୁ ଶୁଭେଚ୍ଛା, ଜୟ ସମ୍ବଲପୁରୀ। ଦାଶରଥି ସାହୁ ଆଜ୍ଞା, ଜୟ ମା ସମଲେଶ୍ୱରୀ, ଜୟ ସମ୍ବଲପୁରୀ, ଜୟ ସତ୍ୟନାରାୟଣ ବହିଦାର। ଲାଷ୍ଟରେ ଗୁଟେ ଭିଡିଓ ଦେଖମା, ଆଉ ସେ ଭିଡିଓ ଉପରେ ଟିକେ ଚର୍ଚ୍ଚା କର୍ମା। ହେଲା, ସେ ଭିଡିଓଟା କାଁ କରି ହେନ୍ତା ତମକୁ ପୁରା ଗୁଟେ ମାନେ ଅଲଗା ପ୍ରକାର ଜୋଶ ଆନି ଦେଇଥିଲା, ସେ ବିଷୟରେ ଟିକେ ଆମେ ଟିକେ ଚର୍ଚ୍ଚା କର୍ମା। ପହଲା ଭିଡିଓଟା ଟିକେ ଆମେ ଦେଖିଦଉ। ଆଉ ଯେନ୍ ଯେନ୍ ମାନେ ଦେଖୁଛନ୍, ସମସ୍ତଙ୍କୁ ରିକ୍ୱେଷ୍ଟ କି ଭିଡିଓଟା ଦେଖୁନ୍, ଆଉ ଆମକୁ ଏନ୍ତା ହେବାର୍ ଲାଗି ପଡବା, କେନ୍ସି ଜାଗାରେ ବି ଆମକୁ ଏନ୍ତା ହେବାର୍ ଲାଗି ପଡବା। ତାର୍ ବେଲେ ଏନ୍ତା ହେଲେ ଯାଇକରି ଆମେ ସତ୍‌ଟା ସବୁଆଡେ ପହଞ୍ଚେଇ ପାରମା ଓ ଆମର ଏକତାଟା ରହେବା। ସନ୍ତୋଷ ନାଇଁ ହେବାର କଥା। ଯେନ୍ଟା ସତ୍ ହେ, ତାହାକେ ଜୋରସୋରରେ ଉଠାବାର କଥା। ଆଉ ଯେନ୍ ବିବାଦର କଥା ହଉଛେ, ବିବାଦ ତାର ସୁଖେ କେବେ ସମାଧାନ ନାଇଁ ହୁଏ। ବିବାଦର ସମାଧାନ କରବାକେ ପଡବା, ଆଉ ଆମକୁ ଯେନ୍ଟା ଠିକ୍ ବୋଲି ଭାବୁଛୁ, ତାର ସ୍ୱର ଉତ୍ତୋଳନ କରବାକେ ପଡବା। 1891ରୁ ଆଜି ତକ୍ ଯେନ୍ ସମ୍ବଲପୁରୀର ବାତ ଚଲି ଗଲା, କାଣା ଦରକାର ପଡଲା ଯେ ଆମେ ଆମର ଭାଷାର ଆଉ ଗୋଟେ ନାଁ ଦେବା? ଆମର ମା ବାପା ଯେନ୍ ନାଁରେ ଦେଲା, ଆମେ ତାହାକେ କହବାର୍ ଲାଗି କାଇଁ ସଂକୋଚ କରୁଛୁ? ଆଉ ଗୁଟେ କିଏ ବାହାରୁ ନାଁଟେ ଦେଲା ଯେ ଆମେ ତାହାକେ ନାଇଁ କହେଲେ ଭାଇକେ ଖରାପ ଭାବବା, ଇ ଭାବନା କାଇଁ ରଖୁଛୁ? ଯେନ୍ ଜିନିଷ ଆମର ଆଏ, ଆମେ ଯଦି ନାଁ ବଦଲାମା, ଖାଲି କପଡ଼ାର ନାଁଟା ବଦଲି ପାରମା କେ? ଆମେ ଆମର ନାଚର ନାଁ ବଦଲି ପାରମା କେ? ଆଉ କାଁ କରି ବଦଲାମା? ଯଦି ଆମର ଭାଷାର ନାଁଟା ଗୁଟେ ଥିଲା, ଲୋକ ମାନୁଥିଲେ, ଆମର ଯଦି କପଡ଼ାକେ ଲୋକ ଚିହ୍ନୁଥିଲେ, ଆଜି ଆଉ ଗୁଟେ ନାଁ ଥି ଚିହ୍ନାବାର କାଇଁ ଆବଶ୍ୟକତା ପଡଲା? ହେଥିର୍ ଲାଗି କବି, ଲେଖକ, କଳାକାର, ବୁଦ୍ଧିଜୀବୀ ତଟସ୍ଥ ହେବାର କଥା, ନିଷ୍ପତ୍ତି ନେବା କଥା, ଆଉ ଯେନ୍ଟା ଠିକ୍ ହେ ତାକେ ସମର୍ଥନ କରୁ। ଯଦି କିଏ ଭୁଲ କରୁଛେ, ପ୍ରତିବାଦ କରବାର ଆବଶ୍ୟକତା ରହିଛେ। ଆମେ ସମାଧାନ ହେଇଯିବା ବୋଲି ଚୁପ୍ ବସମା ଯଦି ଭାବୁଛୁ ବେଲେ ଆମେ ସବୁଥିରୁ ସ୍ୱାର୍ଥପର ଲୋକ ହଉଁ, ଆଉ ଆମେ କେବଳ ସୁବିଧାବାଦୀ ହଉଁ। ଆମେ ଚାହୁଁଛୁ ଦୁସରା ଲୋକ ସମାଧାନ କରୁ, ଭବିଷ୍ୟତ ପିଢ଼ି ସମାଧାନ କରୁ, ଆମେ କିନ୍ତୁ ଆମର ଟାଇମଟା କଟେଇ ଦଉ। ବିଲକୁଲ ତଟସ୍ଥ ହେବାର କଥା। ଆଉ ମୋର ଯଦି ଭୁଲ ହଉଛେ, ମୁଇଁ କ୍ଷମା ମାଗିବି, କିନ୍ତୁ ଫେର ବି କହେମି, କବି, କଳାକାର, ଯଦି ଆମେ ସଂଘର୍ଷ ନାଇଁ କର୍ମା, ଆମେ ଯଦି ତଟସ୍ଥ ହେବାକେ ଚିନ୍ତା କର୍ମା, ଜୀବନରେ ସବୁଥିରୁ ବଡ଼ ଭୁଲ କର୍ମା। ଆଉ ଆମର ଅଞ୍ଚଳ ମୁଣ୍ଡ ଟେକି କେବେ ନାଇଁ ରହିପାରେ, କାରଣ ଆମେ ପଶ୍ଚିମାଞ୍ଚଳ ଏଥିଲାଗି ଆଗକେ ନାଇଁ ବଢ଼ି ପାରବା। ଆମେ କେବଳ ଚାହୁଁଛୁ ଦୁସରା ଲୋକ ଆମର ଭଲ କରିଦଉନ୍, ଦୁସରା ଲୋକ ଆମର ଉନ୍ନତି କରିଦଉନ୍। ଯେନ୍ ଆଜ୍ଞା ମାନେ ଏତେ ଦିନ ମେହନତ କରିଛନ୍, ଏତେ ଜିନିଷ କରୁଛନ୍, ନିଶ୍ଚିତ ଭାବେ ମୁଇଁ କୃତଜ୍ଞତା ଜଣାଉଛେଁ। ପଶ୍ଚିମାଞ୍ଚଳ ଏକତା ମଞ୍ଚ ତରଫରୁ ଚେଷ୍ଟା କରୁଛୁ ଆଗାମୀ ଦିନରେ ସୁନ୍ଦରଗଡ଼ରେ ବି ଗୁଟେ ଜାତୀୟ ସମ୍ବଲପୁରୀ ସମ୍ମେଳନ ଫେବୃଆରୀ 28 ତାରିଖ କରବାର ଯୋଜନା କରୁଛୁ। ଆପଣମାନଙ୍କୁ ସମସ୍ତଙ୍କୁ ନିମନ୍ତ୍ରଣ ରହିଲା। ଆଉ ନିଶ୍ଚିତ ଭାବେ ଯଦି ଭୁଲ କିଛି ହେଇଛେ ତ କ୍ଷମା କରିବେ, କିନ୍ତୁ ମୁଇଁ ମୋର ମନର କଥା କହୁଛେ। ଆଉ ବହୁତ ବହୁତ ଧନ୍ୟବାଦ ଦଉଛେ ଉତ୍ପନ୍ନ ଆଜ୍ଞାକୁ, ଷ୍ଟେଜକେ ଡାକିଲେ, ଦୁଇ ପଦ କହିବାର ଲାଗି ସୁଯୋଗ ଦେଲେ। ଇ ଜାଗାରେ ମୁଇଁ ଥିଲି ଆଉ ମୁଇଁ ଜାନିଛେ ଇନୁ କାଣା ହେଇଥିଲା, କିନ୍ତୁ ଯେନ୍ ମାନେ ଦେଖୁଛନ୍ ସେମାନେ ବୋଧେ ନାଇଁ ଜାନିଥିବେ କି ଆକ୍ଚୁଆଲି ଇନୁ କାଣା ହେଇଥିଲା ଯେ। ଭବାନୀ, ଓଭର ଟୁ you. ନାଇଁ, ସେନୁ ସମ୍ବଲପୁରୀ ଭେଟଘାଟର ଗୋଟେ କାର୍ଯ୍ୟକ୍ରମ ଥିଲା ଗାଇସିଲେଟରେ, ସମ୍ବଲପୁରୀ ଲେଖକ ପରିଷଦ ତରଫରୁ ଆୟୋଜନ କରାହେଇଥିଲା। ଉତ୍ପନ୍ନ ଆଜ୍ଞା ତାଙ୍କର ଟିମ୍ ସେଟା ଆୟୋଜନ କରିଥିଲେ। କିନ୍ତୁ ସେ ଜାଗାରେ ଯେନ୍ ଅତିଥି ମାନେ ଆସିଥିଲେ, ସମ୍ବଲପୁରୀ ଭେଟଘାଟ କାର୍ଯ୍ୟକ୍ରମରେ ସମ୍ବଲପୁରୀ ନାଁ କହେବାର୍ ଲାଗି ସେମାନେ କୁଣ୍ଠାବୋଧ କରୁଥିଲେ, ଆଉ ଗୋଟେ ନାଁରେ ଚର୍ଚ୍ଚା କରୁଥିଲେ ବେଶୀ। ଆଉ ଲୋକଙ୍କୁ ଜଣେ ଆଜ୍ଞା ଏଟା ବି କହିଲେ ଯେ ଆମେ ଟିକେ ବ୍ରୋଡ ହେମା ଆଉ ଅଲଗା ନାଁକେ ସ୍ୱୀକାର କରିଦେଲେ ସମାଧାନର ବାଟ ବାହାରି ଯିବା। ମୁଇଁ ସେ ଜାଗାରେ ମତେ ଯେତେବେଲେ ମୁଖ୍ୟ ଅତିଥିଙ୍କୁ ସମ୍ବର୍ଦ୍ଧିତ କରବାର୍ ଲାଗି ଉତ୍ପନ୍ନ ଆଜ୍ଞା ଡାକଲେ, ବାଇ ଚାନ୍ସ ମାନେ ଗୋଟେ ସୁଯୋଗ ମିଲଲା, ମତେ କହବାର୍ ଲାଗି ଦୁଇ ପଦ କହିଲେ, ମୁଇଁ ମନର କଥା ଏଟା କହିଥିଲି ଯେ ଆମେ ସ୍ୱୀକାର କରିଦେଲେ ଭୁଲକେ ସମାଧାନ ହେଇଯିବା ବୋଲି ଯେନ୍ମାନେ ବିଶ୍ୱାସ କରୁଛନ୍, ସେମାନେ ଆଉ ଗୋଟେ ସମସ୍ୟା ତିଆର କରବାର୍ ଲାଗି ବାଟଟେ ତିଆର କରୁଛନ୍। କେତେବେଲେ ବି ଭୁଲ ଜିନିଷ ଯେନ୍ଟା ନୁହେଁ, ସମ୍ବଲପୁରୀକେ ଛାଡିକିରି ତୁମେ ଆଉ ଗୋଟେ ନାଁ ଦେବ, ସେଟା ସମାଧାନ ହେଇଯିବା। ଏଇଟା ଇ ତର୍କଟା ମୁଇଁ କରି ନାଇଁ ପାରବାର ବ୍ୟକ୍ତିଗତ ଭାବେ। ଏଥିର୍ ଲାଗି ଯଦି ସମ୍ବଲପୁରୀକେ ସ୍ୱୀକାର ହିଁ ନାଇଁ କରି ପାରବାର, ତ ତୁମେ ଅଲଗା ନାଁଟେ ସ୍ୱୀକାର କଲେ ବାକି ଲୋକ ତାକେ କେନ୍ତା କରି ଗ୍ରହଣ କରବେ? ଆଉ ଦରକାର କାଣା ପଡଲା? ଯେନ୍ ଜାଗାରେ ସମ୍ବଲପୁରୀ ବିଶ୍ୱବିଖ୍ୟାତ ହେଇ ସାରିଲାନ ରଙ୍ଗବତୀ ଗୀତରେ, ସମ୍ବଲପୁରୀ କପଡ଼ା ବିଶ୍ୱବିଖ୍ୟାତ ହେଇ ସାରିଲାନ, ସମ୍ବଲପୁରୀ ନାଚ ଆଜି ବିଦେଶରେ ଯାଇକରି ସମ୍ବଲପୁରୀ ନାଁରେ ପରିଚିତ ହେଇ ସାରିଲାନ, ସେ ଜାଗାରେ ସମ୍ବଲପୁରୀକେ ତୁମେ ନାଚ ବୋଲି ଗ୍ରହଣ କରବ, ସମ୍ବଲପୁରୀକେ ଗାନା ବୋଲି ଗ୍ରହଣ କରବ, ସମ୍ବଲପୁରୀକେ କପଡ଼ା ବୋଲି ଗ୍ରହଣ କରବ, ସମ୍ବଲପୁରୀକେ ଖାନା ବୋଲି ଗ୍ରହଣ କରବ, ସମ୍ବଲପୁରୀକେ ନାଟକ ବୋଲି ଗ୍ରହଣ କରବ, ସମ୍ବଲପୁରୀକେ ଭାଷା ବୋଲି ଗ୍ରହଣ ନାଇଁ କରବ। ଏଟା ଗୋଟେ ଅଜବ ତର୍କ ହେ। ଯଦି ସମ୍ବଲପୁରୀ ନାଚୁଛ, ସମ୍ବଲପୁରୀ ଗାଉଛ, ତାର ଅର୍ଥ ସମ୍ବଲପୁରୀ ନାଚୁଛ, ବଙ୍ଗାଳୀ କୀର୍ତ୍ତନ ନାଇଁ ଗାଇବାର। ଯଦି ସମ୍ବଲପୁରୀ ନାଟକ ଦେଖି ଯାଉଛ, ସମ୍ବଲପୁରୀ ଭାଷାର ନାଟକ ଦେଖୁଛ। ତୁମେ ସମ୍ବଲପୁରୀ ନାଟକ ଦେଖି ଯାଉଛ, ଏଇଟା ବଙ୍ଗାଳୀ ସ୍କ୍ରିପ୍ଟ ତ ନାଇଁ ପଢବାର। ତ ତୁମେ ଯଦି ଗୋଟେ ଜାଗାରେ ସମ୍ବଲପୁରୀକେ ସ୍ୱୀକାର କରୁଛ, ଫେର ଆଉ ଗୋଟେ ଜାଗାରେ ବିବାଦ କାଏଁ କରି କରୁଛ ଯେ ସମ୍ବଲପୁରୀ ନୁହେଁ ବୋଲିକି? ଯଦି ସମ୍ବଲପୁରୀ ନୁହେଁ, ତ ଏଇ ଅଞ୍ଚଳର ଯାହା କିଛି, କିଛି ସମ୍ବଲପୁରୀ ନୁହେଁ। ନା ନାଚ ସମ୍ବଲପୁରୀ ହେ, ନା ଗାନା ସମ୍ବଲପୁରୀ ହେ, ନା ଖାନା ସମ୍ବଲପୁରୀ ହେ, ନା ପିନ୍ଧନ ସମ୍ବଲପୁରୀ, ନା ଉଢ଼ନ ସମ୍ବଲପୁରୀ ହେ। ତ ଆମେ ସମ୍ବଲପୁରୀ କପଡ଼ାକେ ଯଦି ଅଲଗା ନାଁ ଦେମା, କାଣା ବିକ୍ରି ହେବା କେଁ ସେ ଜିନିଷ? ଫେର କାହାର ପେଟେ ଲାତ ମାରମା? ସେ ବୁନକାର ପେଟେ, ଯେନ୍ ବୁନକାର ଆମର କପଡ଼ାକେ ବିଶ୍ୱ ସ୍ତରକେ ପହଞ୍ଚେଇଛେ, ଯେ ଆମର କପଡ଼ାକେ ବିଶ୍ୱ ବିଖ୍ୟାତ କରିପାରିଛେ, ତାହାକେ ଗୁଟେ ଅଲଗା ନାଁ ଦେଇକିରି ଆମେ ବିକମା, ଆଉ ତାର ପେଟେ ଲାତ ମାରମା। ଆମର ତାର ମାନେ ସ୍ୱାର୍ଥ କାହାର? ଯେନ୍ ବ୍ୟକ୍ତି ତାକେ ଅଲଗା ନାଁ ଦଉଛେ, ତାର ସ୍ୱାର୍ଥ ଅଛି, ସେ ବୁନକାରର ସ୍ୱାର୍ଥ କିଛି ନାଇଁନ। କିନ୍ତୁ ତାର ବ୍ୟକ୍ତିଗତ ସ୍ୱାର୍ଥ ଲାଗି ବୁନକାରର କପଡ଼ାକେ, ବୁନକାରର ମେହନତକେ ଆମେ ଲାତ ମାରୁଛୁ। ଯେନ୍ ସତ୍ୟନାରାୟଣ ବୈଦାର, ଫକୀର ପଟ୍ଟନାୟକ ଲେଖେ ଲୋକ, ଗୁରୁବାରୀ ମିର୍ଦ୍ଧା ଲେଖେ ଲୋକ ସମ୍ବଲପୁରୀକେ ପହୁଞ୍ଚାଲେ, ସେତେବେଲେ ତୁମେ ତ ନାଇଁ କରି କିଛି ସମ୍ବଲପୁରୀକେ ପହୁଞ୍ଚାବାର ଲାଗି। ଯେତେବେଲେ ସମ୍ବଲପୁରୀ ବିଶ୍ୱବିଖ୍ୟାତ ହେଇଗଲା, ତୁମେ ଆଜି ଆସିକିରି କହବ କି ତାର ନାଁଟା ଇଟା ନୁହେଁ। ଯେତେବେଲେ ସ୍କୁଲରେ ନାଁ ଲେଖା ହେଲା ବିଶ୍ୱଜିତ ପ୍ରଧାନଙ୍କ ନାଁ ଥି, ଯଦି ସେନୁ ଆଉ ଗୋଟେ କାଁ ନାଁ ଦିଆ ହେଇତା ବୋଲେ ସେଟା ବି ସ୍ୱୀକାର ହେଇଯିତା। କିନ୍ତୁ ବାପା ମା ବିଶ୍ୱଜିତ ପ୍ରଧାନ ନାଁ ଦେଇ ସାରିଲା ପରେ, ବିଶ୍ୱଜିତ ପ୍ରଧାନ ଯାଇକିରି ବେଙ୍ଗଲୋରରେ ପରିଚିତ ହେଲା ପରେ, ମୁଇଁ କହେମି ଇଟା ବିଶ୍ୱଜିତ ପ୍ରଧାନ ନୁହେଁ, ତାଙ୍କର ନାଁଟା ଇଟା ହେବା କଥା ଆଜି। ବୋଇଲେ ହୁଏତ ଶ୍ରଦ୍ଧାରେ ଆମେ ତାକେ ଡାକି ଦେବାର ଥି ଆମର ବିଲକୁଲ ବିରୋଧ ନାଇଁନ। ତୁମେ ଶ୍ରଦ୍ଧାରେ ଡାକ, କିନ୍ତୁ ଶ୍ରଦ୍ଧା ଶ୍ରଦ୍ଧାରେ ଡାକ, ଶ୍ରଦ୍ଧା ବିରୋଧରେ, ଶ୍ରଦ୍ଧା ଅହଙ୍କାରରେ ନାଇଁ ଡାକ। ଇ ଅହଙ୍କାରରେ ସମ୍ବଲପୁରୀକେ ସ୍ୱୀକାର ନାଇଁ କରିପାରୁ ବୋଲିକିରି ତୁମେ ଯଦି ଅଲଗା ନାଁଟେ ଦଉଛ, ଯେନ୍ଟା ହେଇଛେ ପ୍ରକୃତରେ, ତ ସେତେବେଲେ ସମସ୍ୟା ସୃଷ୍ଟି ହେଇଛେ। ତୁମେ ମାନେ ସମ୍ବଲପୁରୀକେ ସ୍ୱୀକାର କରିକି ତାକେ ଆଉ ଗୁଟେ ନାଁ ଦେଇଦେଲେ, ଆମେ ପ୍ରତି ପିଲାଙ୍କର ଗୁଟେ ଶ୍ରଦ୍ଧା ନାଁ ଥିସି, ଝିଅମାନଙ୍କର ଶ୍ରଦ୍ଧା ନାଁ ଥିସି, ଟିଙ୍କି, ମିଙ୍କି, ରିଙ୍କି ଡାକସୁଁ। ସେଠି କିଛି ସମସ୍ୟା ନାଇଁ ହୁଏ। ସେ ଟିଙ୍କିଟା ବି ଯାହା ତାର ଅରିଜିନାଲ ନାଁ, ସେ ସମାନ ବ୍ୟକ୍ତି ସମାନ ଥିସି। କିନ୍ତୁ ଆମର ସମସ୍ୟା କାଣା ହଉଛେ, ନାଇଁ, ସମ୍ବଲପୁରୀଟାକେ ଆମେ ଗ୍ରହଣ କରି ନାଇଁ ପାରୁ, ସମ୍ବଲପୁରୀ ନାଁକେ ଗ୍ରହଣ କରି ନାଇଁ ପାରୁ ବୋଲିକିରି ନାଁ ଦେମା। ସମ୍ବଲପୁରୀଟା ସମ୍ବଲପୁର ଟାଉନର ଭାଷା ଏ, ସେଥିର୍ଲାଗି ଆମେ ନାଁ ଦେମା। ଇ ଯେନ୍ ଲୋକଙ୍କର ଭିତରେ ଯେନ୍ ଗୁଟେ କନଫ୍ୟୁଜନ ତିଆର କରା ହଉଛେ, ସେଟା ଭବିଷ୍ୟତ ଲାଗି କ୍ଷତିକାରକ ଏ। ସମ୍ବଲପୁରୀ ଆଜି ବିଶ୍ୱ ସ୍ତରରେ ନିଜର ପରିଚୟ ତିଆର କରି ସାରିଲାନ। ଭାଷା ବି ସେ ଜାଗାରେ ଅଛେ। ଆଉ ଗୁରୁ ସତ୍ୟନାରାୟଣ ବୈଦାର ଯେନ୍ ବାଟ ଦେଖେଇଥିଲେ, ସମ୍ବଲପୁରୀ ଗୁଟେ ସଂସ୍କୃତି ଏ, ସେଥିର୍ ଭିତରୁ ନାଚଟା ଅଲଗା ନୁହେଁ କି ଗାନାଟା ଅଲଗା ନୁହେଁ କି ଆମର ଖାନାଟା ଅଲଗା ନୁହେଁ କି ପିନ୍ଧନାଟା ଅଲଗା ନୁହେଁ। ଇ ସବୁଟା ଆମର ଜୀବନ ଶୈଳୀ ଏ, ଆମର ଜୀବନ ଜୀବିକା ଏ। ସେଥିର୍ ଲାଗି ସମ୍ବଲପୁରୀକେ ସମ୍ବଲପୁରୀ ହିଁ କରିକି ରଖୁଁ ବେଲେ ଆମର କବି, କଳାକାର, ବାନ୍ଧ ଶିଳ୍ପୀ ସମସ୍ତଙ୍କର ରୋଜଗାର ବଢ଼ବା, ସମସ୍ତଙ୍କର ଜୀବନ ଶୈଳୀରେ ବିକଶିତ ହେବା। ଯଦି ଆମେ ଅହଙ୍କାର କର୍ମା ଆଉ ତାକେ ବିଗଡ଼ାବାର ଚେଷ୍ଟା କର୍ମା ବେଲେ ହୁଏତ ପହେଲା ସେ ବୁନକାରର ପେଟେ ଲାତ ମାରମା, ସେ କଳାକାରର ପେଟେ ଲାତ ମାରମା, ସେ ବ୍ୟକ୍ତିର ପେଟେ ଲାତ ମାରମା, ଯେନ୍ ମାନେ ସମ୍ବଲପୁରୀକେ, ଇ ଆମର ସଂସ୍କୃତିକେ ଆଗକେ ବଢ଼େଇଛନ୍। ସେଥିର୍ଲାଗି ମୋର ବିଶ୍ୱାସ ସବୁବେଲେ ହେ ଯେ ଆମେ ଯେନ୍ଟା ସତ୍ ହେ, ଯେନ୍ଟା ଇତିହାସ ହେ, ତାକେ ସତ୍ ହିସାବେ ଗ୍ରହଣ କରୁ, ପ୍ରଚାର ପ୍ରସାର କରୁନ୍। ଆଉ ସତ୍‌କେ ସ୍ୱୀକାର କଲେ ସମସ୍ୟାର ସମାଧାନ ହେଇଯାଏସି। ଯେନ୍ତା ମହାଭାରତରେ ବି କୁହା ହେଇଥିଲା ଯେ ଯେତେବେଲେ ତକ୍ ଦୁର୍ଯ୍ୟୋଧନ ସତ୍‌ଟାକେ ସ୍ୱୀକାର ନାଇଁ କରୁଥି, ସମସ୍ୟାର ସମାଧାନ ନାଇଁ ହେଇ, ତାର୍ ଲାଗି ଯୁଦ୍ଧ ବି ହେଇଗଲା। କିନ୍ତୁ ସତ୍ ସତ୍ ହେଇକି ରହେଲା, ଆଉ ସେ ସତ୍ ସ୍ୱୀକାର କରିଦେଲା ପରେ ସବୁ ସମସ୍ୟା ସମାଧାନ ହେଇଯିବା। କେହି କାହାର ବିରୋଧୀ ନୁହଁ କି ଆମର ସମ୍ବଲପୁର ବରଗଡ଼ର ବିରୋଧୀ ନୁହେଁ କି ବରଗଡ଼ ବଲାଙ୍ଗୀରର ବିରୋଧୀ ନୁହେଁ। ଆମେ ପଶ୍ଚିମାଞ୍ଚଳର ସମସ୍ତେ ବାସିନ୍ଦା ହଉ। ପରସ୍ପର ସୁଖ ଦୁଃଖରେ, ଅସୁବିଧା ସୁବିଧାରେ ଆମେ ଠିଆ ହେବାର ଜରୁରୀ ହେ। ଆଉ ଆମର ଯେନ୍ ସମ୍ପର୍କ ହେ, କାହାର ବରଗଡ଼ ସାଙ୍ଗେ, କାହାର ବଲାଙ୍ଗୀର ସାଙ୍ଗେ, କାହାର ଝାରସୁଗୁଡ଼ା ସାଙ୍ଗେ, କାହାର ସୁନ୍ଦରଗଡ଼ ସାଙ୍ଗେ, ସମସ୍ତଙ୍କର ସମ୍ପର୍କ ଯୋଡ଼ିକି ରହିଛେ। ଆମର ଭିତରେ ଏକତା ଆନବାର ଲାଗି ଆମେ ପରସ୍ପରକେ ସମ୍ମାନ ଦେବାର ଆବଶ୍ୟକତା ହେ। ଆଉ ସତ୍‌ଟାକେ ସ୍ୱୀକାର କରବାର ଆବଶ୍ୟକତା ହେ। ସତ୍‌କେ ସ୍ୱୀକାର କଲେ ଆମର ସମସ୍ୟାର ସମାଧାନ ହେବା, ଆଉ ଆମେ ଏକଜୁଟ ହେଇପାରମା, ଆମର ଅଧିକାର, ଆମର ଯେନ୍ ଦାବି ପୂରଣ କରବାର ଦିଗେ ଆମେ ସଫଲ ହେଇପାରମା। ରାଇଟ। ସତ୍‌କେ ସ୍ୱୀକାର କଲେ ଆମେ ଆମର ଏକତା ଆମର ରହିପାରବା, ଆମର ଦାବି ଯେନ୍ଟା ଅଛେ ସେଟାକେ ଆମେ ଭଲସେ ଉପସ୍ଥାପନା କରିକିରି ଆମେ ସେଟାକେ ଆଗକେ ନେଇ ପାରମା। ଆଉ କିଛି ଅଛେ ଏନ୍ତା ଭବାନୀ, ଯେନ୍ଟା ଆମେ କଥା ନାଇଁ ଲାଗି ଭୁଲିଗଲା? ଆଉ କଥା ଲାଗବାର ଲାଗି ତ ଦାଦା ବହୁତ ଜିନିଷ ଅଛେ, ବହୁତ କିଛି ଆମେ ଆଲୋଚନା କରିପାରମା, କିନ୍ତୁ ଗୋଟେ ଜିନିଷ ହେ, ସବୁଥିରୁ ବଡ ଜିନିଷ ଯେ ଆମେ ଆମର ଅଞ୍ଚଳର, ସମସ୍ତଙ୍କର ଅଞ୍ଚଳର ଯେନ୍ ସମସ୍ୟାକେ ଠିକ ଭାବେ ଉପସ୍ଥାପନ କରୁ। ଆମେ ଗୋଟେ ରାଜ୍ୟଟେ ହେଲେ ଯାଇକିରି ସମସ୍ୟାର ସମାଧାନ ହେବା, ଯେନ୍ ଭାବନାଟା ବି ବହୁତ ଯାହାକେ କ୍ଷତିକାରକ ହେଇଆସି। ବଲାଙ୍ଗୀରରେ ବାଇପାସଟେ ନାଇଁ ହେବାର, ଆମେ ରାଜ୍ୟଟେ କଲେ ଯାଇକିରି କର୍ମା। ଆମର ହାଇକୋର୍ଟଟେ ନାଇଁ ହେବାର, ରାଜ୍ୟଟେ କଲେ ଯାଇକିରି କର୍ମା। ସମ୍ବଲପୁରରେ ରାସ୍ତାଟେ ନାଇଁ ହେବାର, ସେଥିର୍ଲାଗି ଆମର ରାଜ୍ୟଟେ କଲେ ଯାଇକି ଚଲମା। ଇତାର ସମସ୍ୟାର ସମାଧାନ ବାହାର କରବାକେ ପଡବା। ଆମେ ଆମର ଅଞ୍ଚଳର ଜନପ୍ରତିନିଧି ମାନେ, ଆମର ନେତୃବର୍ଗ ମାନେ ଆମର ଅଞ୍ଚଳ ଲାଗି ଆବାଜ ଉଠାବାକେ ହିଁ ପଡବା। ଆମର ଦୁର୍ଭାଗ୍ୟ ହେ ଯେ ଆମେ ଆମର ଅଞ୍ଚଳର ନେତୃବର୍ଗ ଆମର ଅଞ୍ଚଳ ଲାଗି ମୁହଁ ଖୁଲବାକେ ନାରାଜ ଆନ୍। ଆମର ଲୋକମାନେ ବି ମୁହଁ ବନ୍ଦ କରିକି ରହି ଯାଉଛନ୍ ଯେ ଆମେ ହେଲେ କେତେ, ନା ହେଲେ କେତେ, ଆମେ ସେଠି ଚଲି ଯାଉଛୁଁ। ଆଉ ସବୁଥିରୁ ବଡ ଜିନିଷ ଯେନ୍ଟା ରହିଛେ, ଆମର ସମସ୍ୟା ଆମେ ନିଜେ ହଉଁ। ବହୁତ ଲୋକ ଦୁସରା ଲୋକ ଦୋଷ ଦେଇକିରି ଆମେ ଖାଲି ପାର ହେବାର ଚେଷ୍ଟା କରୁଛୁଁ। ଆମର ପଡ଼ାରେ ଗୋଟେ ସମସ୍ୟା ତିଆରି ହେଲେ ଆମେ କଟକ କି ଭୁବନେଶ୍ୱର ଲୋକକୁ ଗାଲି ଦେଲେ କିଛି ନାଇଁ ହୁଏ। ଆମର ଲୋକ ସାମ୍ନାକେ ଆବାକେ ପଡବା, ପଞ୍ଚାୟତକେ, ମ୍ୟୁନିସିପାଲିଟିକେ, ପ୍ରଶାସନକେ ମୁହଁ ଖୁଲବାକେ ପଡବା, ଯିବାକେ ପଡବା, ଲଢବାକେ ପଡବା, ବେଲେ ସମାଧାନ ହେବା। ଏନ୍ତା ଆମର ପାଖେ ଯେନ୍ ସମସ୍ୟା ମାନେ ରହିଛେ, ଆମର ଲୋକ ପରସ୍ପରକେ, ଆମେ ଦେଖୁନ୍ କ୍ୟାନ୍ସର ହସ୍ପିଟାଲର କଥା ଉଠୁଛେ। ବରଗଡ଼ରେ କ୍ୟାନ୍ସର ହସ୍ପିଟାଲ ହଉ ବୋଲିକିରି ପଶ୍ଚିମାଞ୍ଚଳ ଏକତା ମଞ୍ଚ ତରଫରୁ ବରଗଡ଼ରେ ଆନ୍ଦୋଳନ କରାଗଲା, ଝାରସୁଗୁଡ଼ାରେ କରାଗଲା, ସୁନ୍ଦରଗଡ଼ରେ କରାଗଲା, ସମ୍ବଲପୁରରେ କରାଗଲା, ବୌଦ୍ଧରେ କରାଗଲା, ସୋନପୁରରେ କରାଗଲା। ଆମେ ସବୁ ଜିଲ୍ଲାର ଲୋକଙ୍କୁ ଗୋଟେ କଥା ଖାଲି କହିଲୁ, ଯେତେବେଲେ ବି କ୍ୟାନ୍ସର ହସ୍ପିଟାଲର କଥା ଉଠୁଛେ, ସର୍ବାଧିକ ପୀଡ଼ିତ ଯେତେବେଲେ ବରଗଡ଼ରେ ଅଛନ୍, ବରଗଡ଼ରେ ହଉ। ଆଇଏମର ଯେତେବେଲେ ଆନ୍ଦୋଳନ ଇନୁ ଚାଲିଥିଲା, ସମସ୍ତେ ସମର୍ଥନ କଲେ ଆଇଏମ ସମ୍ବଲପୁରରେ ହଉ ବୋଲିକିରି। ସେନ୍ତା ଆମର ଭିତରେ ଗୋଟେ ସମନ୍ୱୟ ବନାବାକେ ପଡବା। ଯେନ୍ ଜାଗାରେ ଯେନ୍ଥିର ଜିନିଷ ଆବଶ୍ୟକତା ରହିଛେ, ସେ ଜିନିଷ କରବାର୍ ଲାଗି ବାକି ମାନେ ସମର୍ଥନ ଦେବାକେ ପଡବା। ଯେନ୍ ଜିନିଷ ଆପଣ କରୁଛନ୍, ସେ ଜିନିଷ ମୁଇଁ ନାଇଁ କରିପାରେ। କିନ୍ତୁ ଆପଣ କଲା ବେଲେ ଯଦି ମୁଇଁ ସମର୍ଥନ ନାଇଁ କରମି ଆଉ ଗୋଡ଼ ଘିଚବାର ଚେଷ୍ଟା କରବି, ନା ଆପଣ କରିପାରବେ, ନା ମୁଇଁ କରିପାରବି। ତ ଇ ଯେନ୍ ସମନ୍ୱୟ ଆଉ ସମର୍ଥନ କରବାର ବ୍ୟବସ୍ଥାଟା ଆମେ ଯଦି ତିଆର କରମା, ତ ଆମର ଅଞ୍ଚଳ ବିକଶିତ ହେବା। ଆଉ ଯେନ୍ ଲୋକ ଆମକୁ ମାର୍ ଲଢ଼ାବାର ଚେଷ୍ଟା କରୁଛନ୍, ସେମାନେ ବି ଲୋକଲୋଚନକେ ଆସବେ ଯେ ତାଙ୍କର ଯେନ୍ ସ୍ୱାର୍ଥ କଥା, ସେଟା ବି ସାମ୍ନାକେ ଆସିଯିବା। ସେତେବେଲେ ଯାଇକି ଆମେ ବିକଶିତ ହେମା। ଆଉ ସବୁଥିରୁ ବଡ଼ କଥା ହେ, ପଶ୍ଚିମ ଓଡ଼ିଶାର, ପଶ୍ଚିମାଞ୍ଚଳର ନେତୃତ୍ୱର ଅଭାବ ସବୁ କ୍ଷେତ୍ରରେ ରହିଛେ। ଏବେ ବି ମୁଇଁ ଭାବସି, ଆମେ ଯେତେ ମୁଖ୍ୟମନ୍ତ୍ରୀ ପାଇଲାନୁ, ଆମର ବି ଯୋଡ଼େ ମୁଖ୍ୟମନ୍ତ୍ରୀ ପଶ୍ଚିମ ଓଡ଼ିଶାରୁ ପାଇଛୁଁ, କିନ୍ତୁ ସେମାନେ ଯେନ୍ ସ୍ତରକେ ନେତୃତ୍ୱ ନେଇକିରି ଆଗକେ ବଢ଼ବା କଥା ନାଇଁ କରିପାରେ। ସେ ଦୁଇ ଜଣକୁ ଛାଡ଼ିଦେଲା ପରେ ହେମାନନ୍ଦ ବିଶ୍ୱାଳ ଆଉ ଆର୍ ଏନ୍ ସିଂହ ଦେଓ, ଆଉ ବାକି ମାନେ କାହିଁ ଥିଲେ କି ଆଜ ତକ୍ ନେତୃତ୍ୱଟେ ନେବାର ତିଆର କରି ନାଇଁ ପାରୁ। ପଶ୍ଚିମ ଓଡ଼ିଶାର ଗୋଟେ ନେତୃତ୍ୱ, ପଶ୍ଚିମ ଓଡ଼ିଶାର ଗୋଟେ ନେତା ଆମେ ଆଜ ତକ୍ ତିଆର କରି ନାଇଁ ପାରୁ। ସେଟା ସାମାଜିକ କ୍ଷେତ୍ରରେ ହଉ, ପଲିଟିକାଲ କ୍ଷେତ୍ରରେ ହଉ, ନୁ ଆରମ୍ଭ କରି କଳା ସଂସ୍କୃତି କ୍ଷେତ୍ରରେ ବି। ଇଟା ବହୁତ ଜରୁରୀ ହେ ଯେ ଆମେ ସେମାନଙ୍କୁ ସମସ୍ତଙ୍କୁ ଏକଜୁଟ କର୍ମା, ନେତୃତ୍ୱଟେ ଗୋଟେ ତିଆର କର୍ମା, ବେଲେ ଯାଇକରି ଆମର ଅଞ୍ଚଳ ଆଗକେ ବଢ଼ି ପାରବା। ରାଇଟ। ତମେ ଯେନ୍ କହିଲ, ଇଏ ବରଗଡ଼ରେ କ୍ୟାନ୍ସର ହସ୍ପିଟାଲ କଥା ଦାବି କରିଥିଲ, ତାର ଭିଡିଓଟା ବି ଟିକେ ଦେଖିଦଉନ୍ ସମସ୍ତଙ୍କର ସୁବିଧା ଲାଗି। ଆମର ପଶ୍ଚିମାଞ୍ଚଳ ଏକତା ମଞ୍ଚ। ପଶ୍ଚିମାଞ୍ଚଳ ଏକତା ମଞ୍ଚ 2013ରୁ ଚେଷ୍ଟା କରି ଆସୁଛେ ପଶ୍ଚିମ ଓଡ଼ିଶାର 11ଟା ଜିଲ୍ଲାକେ ଏକଜୁଟ କରବାର୍ ଲାଗି। ଯେନ୍ ଜାଗାରେ ଯେନ୍ ଜିନିଷର ଆବଶ୍ୟକତା ରହିଛେ, ତାକେ ସେ ଜାଗାରେ କରବାର୍ ଲାଗି ପଶ୍ଚିମାଞ୍ଚଳ ଏକତା ମଞ୍ଚ ତରଫରୁ ସବୁବେଲେ ଦାବି କରାଯାଇଛେ। ଯେହେତୁ ଓଡ଼ିଶାର ସର୍ବାଧିକ କ୍ୟାନ୍ସର ପେସେଣ୍ଟ ବରଗଡ଼ରେ ରହିଛନ୍, ସେଥିର୍ଲାଗି ବରଗଡ଼ରେ କ୍ୟାନ୍ସର ହସ୍ପିଟାଲ ହେବାର ନିହାତି ଜରୁରୀ ରହିଛେ। ସେଟାକେ ନେଇକରି 2018ରୁ ପଶ୍ଚିମାଞ୍ଚଳ ଏକତା ମଞ୍ଚ ତରଫରୁ ଆମେ ଆନ୍ଦୋଳନ ଆରମ୍ଭ କରିଥିଲୁ। ଆଉ ପଶ୍ଚିମାଞ୍ଚଳର ବିଭିନ୍ନ ଜିଲ୍ଲାକେ ଯାଇକରି ଆମେ ସେ ଦାବିକେ ଉପସ୍ଥାପନ କରିଥିଲୁ। କିନ୍ତୁ ରାଜ୍ୟ ସରକାର ସେ ପ୍ରତି ଠିକ୍ ଭାବେ ଦୃଷ୍ଟି ନାଇଁ ଦେଲେ, ଯେନ୍ଥିର୍ଲାଗି ଫେର୍ ଥରେ ଆନ୍ଦୋଳନ କରବାକେ ପଡ଼ିଛେ। ଆମେ ପଶ୍ଚିମାଞ୍ଚଳ ଏକତା ମଞ୍ଚ ତରଫରୁ ଏବେ ପୋଷ୍ଟକାର୍ଡ ଅଭିଯାନ ଆରମ୍ଭ କରିଛୁ, ଯେନ୍ଟା ସମ୍ବଲପୁରର ମା ସମଲେଇ ମନ୍ଦିରରୁ ଆରମ୍ଭ ହେଇଥିଲା। ପରବର୍ତ୍ତୀ ସମୟରେ ସମ୍ବଲପୁର ବରଗଡ଼ରେ ଏଇଟା ଆସିକରି ଆମେ, ସମ୍ବଲପୁର ପରେ ବରଗଡ଼ରେ ଆମେ ଆସିକରି ଆନ୍ଦୋଳନ କରୁଛୁ, ଆଉ ଇନୁ ପୋଷ୍ଟକାର୍ଡ ଅଭିଯାନ କରୁଛୁ। ଆଜି ବରଗଡ଼ରେ ବହୁତ ସଂଖ୍ୟାରେ ଲୋକମାନେ ଏଥିରେ ସହଯୋଗ କରିଛନ୍। ଆଉ ଆମେ ଆଗାମୀ ଦିନରେ ଏଇ ଆନ୍ଦୋଳନକେ ପଶ୍ଚିମାଞ୍ଚଳର ଆହୁରି ବିଭିନ୍ନ ଜିଲ୍ଲାକେ ନେଇକରି ଆମେ ଯିମୁ। ଆଉ ଆଶା କରୁଛୁ ଯେ ଯେନ୍ ପଶ୍ଚିମାଞ୍ଚଳର ଗୁଟେ ସମନ୍ୱିତ ବିକାଶ ହେବାର କଥା, ଆଉ ସମସ୍ତଙ୍କର ଏକଜୁଟ ହିସାବରେ ବରଗଡ଼ରେ କ୍ୟାନ୍ସର ହସ୍ପିଟାଲ ହେବ ବୋଲିକି ଯେନ୍ ଦାବି କରାହେଇଛେ, ରାଜ୍ୟ ସରକାର ଏଟାକେ ମାନବେ ଆଉ ବରଗଡ଼ରେ କ୍ୟାନ୍ସର ହସ୍ପିଟାଲ ନିହାତି କରବେ ବୋଲିକିରି ଆମର ଆଶା ରହିଛେ। ଆଉ ଯଦି ରାଜ୍ୟ ସରକାର ଇ ପ୍ରତି ପଦକ୍ଷେପ ନାଇଁ ନେବେ, ତ ଏଟାକେ ମାନି ନେଇ ନେବାକେ ପଡ଼ବା ଯେ ରାଜ୍ୟ ସରକାର ଓଡ଼ିଶାର 30ଟା ଜିଲ୍ଲାକେ ଓଡ଼ିଶା ବୋଲି ନାଇଁ ଭାବବାର, କେବଳ କଟକ ଓ ଭୁବନେଶ୍ୱରକେ ଓଡ଼ିଶା ବୋଲି ଭାବୁଛନ୍। ଇ କଥାକେ ଧରି ନିଆଯିବା। ତ ନିଶ୍ଚିତ ଭାବେ ଆମେ ଆଶା କରୁଛୁ ଓଡ଼ିଶାର 30ଟା ଜିଲ୍ଲା ଓଡ଼ିଶା ଏ, ଆଉ ସେଥିର୍ଲାଗି ବୋଲି ଓଡ଼ିଶାର ସବୁ ଜିଲ୍ଲାରେ ଯେନ୍ ଆବଶ୍ୟକତା ରହିଛେ, ସେ ଆବଶ୍ୟକତାକେ ପୂରଣ କରବାର କାମ ବି ସରକାରଙ୍କର ଏ। ଆଉ ସେଥିର୍ଲାଗି ବରଗଡ଼ରେ କ୍ୟାନ୍ସର ହସ୍ପିଟାଲ କରବାର ନିହାତି ଆବଶ୍ୟକତା ରହିଛେ। ଆଉ ଏଇ 10 କୋଟି ଟଙ୍କା ନୁହେଁ, ମିନିମମ୍ 1000 କୋଟି ଟଙ୍କାର ହସ୍ପିଟାଲ ଇନୁ ବନବାର ଆବଶ୍ୟକତା ରହିଛେ ବୋଲି ଆମେ ଦାବି କରୁଛୁ। ଇଟା ଥିଲା ତମର ଦାବି। ଖାଲି ତମେ କହିଦେଲେ ବି ନାଇଁ ହୁଏ ନା, ପ୍ରୁଫ ବି ଦେଖାବାର ଲାଗି ପଡବା। ତ ଏଟା ଗୋଟେ ମାନେ ଦେଖେଇଦେଲେ ଭଲ୍, କେହି କ୍ୱେଶ୍ଚନ ନାଇଁ କରିପାରନ୍। ତ ଭବାନୀ, ବହୁତ ଭଲ୍ ଲାଗଲା କଥା ଲାଗିକରି। ଆଶା କି ମୁଇଁ ତମକୁ କିଛି ଇଆଡ ସିଆଡ କ୍ୱେଶ୍ଚନ ନାଇଁ ପଚରେ। ତ ବହୁତ ବହୁତ ବଢ଼ିଆ, ଏନ୍ତା କାମ ଆଗକେ ଚାଲୁଥାଉ। ଆଉ ସମ୍ବଲପୁର ସାଙ୍ଗେ ସାଙ୍ଗେ ସାରା ପଶ୍ଚିମ ଓଡ଼ିଶାର ଉନ୍ନତି ହଉ। ନାଇଁ, ଇଥିର ପଛାଡ଼େ ବି ସବୁଥିରୁ ବଡ଼ ସମସ୍ୟା ହଉଛେ, ଯେନ୍ ପ୍ରକାର ଆମର ଭିତରେ ଜାଗରଣଟେ ହେବାର କଥା, ସେଟା ନାଇଁ ହେଇପାରବାର। ଗୁଟେ ଅନୁଷ୍ଠାନ କି ଗୁଟେ ପାଞ୍ଚଟା ଲୋକ୍ ଦାବି କଲେ ନାଇଁ ହୁଏ। ଯେତେବେଲେ ଆମେ ତାକେ ପ୍ରତିଫଳନ ଭୋଟରେ କରବାକେ ପଡ଼ବା, ଯେନ୍ ଦାବିର କଥା ଉଠଉଛୁଁ, ସେ ଦାବି ଯେତେବେଲେ କେ ନେଇକରି ଆମେ ମତଦାନ କର୍ମା, ଲୋକ କି ସରକାର ତାକେ ବାଧ୍ୟ ହେବା କରବାର୍ ଲାଗି। ଆମେ ଗୁଟେ ଜିନିଷ ଦାବି କରୁଛୁଁ, ଭୋଟ ଦେଲା ବେଲେ ଆଉ ଗୁଟେ ପ୍ରକାର କରୁଛୁଁ, ନେତାମାନେ ଆଉ ଗୁଟେ ଜିନିଷ କହୁଛନ୍। ଯେନ୍ ନେତାମାନେ ତାକେ ସ୍ୱୀକାର ନାଇଁ କରବାର୍ କି କରି ନାଇଁ ପାରବାର୍, ତାକୁ ଆମେ ଜବାବ ନାଇଁ ଦେଇ ପାରବାର୍। ତ ଆମର ଭିତରେ ଜାଗରଣଟେ ଯେନ୍ ହେବା କଥା, ନାଇଁ ହେଇ ପାରବାରଟା ହିଁ ଆମର ଲାଗି ସବୁଥିରୁ ବଡ଼ ସମସ୍ୟା ଏ। ଆଉ ମତେ ଲାଗୁଛେ ଧୀରେ ଧୀରେ ଜାଗରଣ ତିଆରି ହଉଛେ। ଏନ୍ତା ଆପଣଙ୍କର କାର୍ଯ୍ୟକ୍ରମ ମାଧ୍ୟମରେ ପାଞ୍ଚଟା ଲୋକ ଯଦି ସଜାଗ ହେଲେ, ତ ନିହାତି ଭାବେ ଏନ୍ତା ଆମର ଚେଷ୍ଟା ଯଦି କରି ଚାଲମା, ତ କିଛି ନା କିଛି ହେବା। ଆଉ ଯେନ୍ ଏମ୍ସର ହଉ କଥା, ସୁନ୍ଦରଗଡ଼ରେ ଏମ୍ସର କଥା ଉଠଲା, କାଁ କରି ନାଇଁ ହେଇପାରିଲା? ଏମ୍ସ ଯଦି ସୁନ୍ଦରଗଡ଼ରେ ହେତା, ପଶ୍ଚିମ ଓଡ଼ିଶାର ପାଞ୍ଚଟା ଜିଲ୍ଲା ସେଠି ଉପକୃତ ହେତେ। ଆମର ଭୀମସାରର ଆଜି ସ୍ୱୟଂ ସମ୍ପୂର୍ଣ୍ଣ ଅନୁଷ୍ଠାନ ବୋଲିକିରି କୁହା ହଉଛେ, କିନ୍ତୁ ଆପଣ ଗୋଟେ କ୍ୟାନ୍ସର ହସ୍ପିଟାଲ ଯାଉନ୍, ତାକେ କଟକ ଭୁବନେଶ୍ୱର ରେଫର କରିଦେବେ। ଇନୁ କିଡନୀର ଟ୍ରିଟମେଣ୍ଟ ଟିକେ କରବାର୍ ଲାଗି ଇନୁ ବ୍ୟବସ୍ଥାଟେ ନାଇଁନ। ବରଗଡ଼ରେ କ୍ୟାନ୍ସର ହସ୍ପିଟାଲର ଭିତ୍ତିଭୂମି ସ୍ଥାପନା କରବାର୍ ଲାଗି ସରକାର ଘୋଷଣା କଲେ, କେତେ ଦୂର ସେଟା କାର୍ଯ୍ୟକାରୀ ହେଲା? ବଲାଙ୍ଗୀରରେ ମେଡିକାଲ କଲେଜ କରାଗଲା, ସେନୁ ଦେଖଲା ବେଲେ ବ୍ଲଡ ନାଇଁ ମିଲବାର ନା ଟ୍ରିଟମେଣ୍ଟ ନାଇଁ ହେଇପାରବାର, ସେଟା ଫେର ବୁର୍ଲା କି କଟକକେ ରେଫର କରାହଉଛେ। ତ ଇ ସବୁ ଜିନିଷକେ ଆମେ କେନ୍ତି କରି କରିପାରମା ପ୍ରକୃତିରେ, ସେତାର ଲାଗି ଆମର ନେତୃବର୍ଗ ବି ସଜାଗ ହେବାକେ ପଡ଼ବା, ଲୋକ ବି ସଜାଗ ହେବାକେ ପଡ଼ବା, ଆଉ ଲଢ଼େଇ ତ କରବାକେ ପଡ଼ବା, ଲଢ଼ବାକେ ହିଁ ପଡ଼ବା। ଆଉ ନାଇଁ ଲଢ଼ଲେ ଇ ସବୁ ଜିନିଷର ସମସ୍ୟାର ସମାଧାନ ନାଇଁ ହେଇପାରେ। ସେ କହୁଛନ୍, ହେନୁ ଭବାନୀ ଭାଇଙ୍କର ଦ୍ୱାରା ଏକ ନମ୍ବର ଡୋଜ ଦିଆ ହେଇଛେ ରେ ତମର ଭାଷଣ। ଆଉ ଭବାନୀ, ଚାଲ ଫାଇନାଲି ଆମେ ଲାଷ୍ଟ କମେଣ୍ଟ କିଛି ଅଛେ କହିଦିଅ, ଆମେ ତାପରେ ଆମର ସମଲେଇ ମାର ଆଳତି ଦେଖମା। ନିହାତି ଭାବେ ବହୁତ ବହୁତ ଧନ୍ୟବାଦ ଦାଦା, ଯେ ଗୋଟେ ସୁଯୋଗ ଦେଲେ ଆପଣ ବକବକରେ ସାମିଲ ହେବାର୍ ଲାଗି। ଏଟା ଗୋଟେ ବଢ଼ିଆ ସୁଯୋଗଟେ ସମସ୍ତଙ୍କର ସାଙ୍ଗେ କଥା ଲାଗବାର୍ ଲାଗି। ଆଉ ନିହାତି ଭାବେ ଆପଣମାନଙ୍କର ସହଯୋଗ ସମର୍ଥନ ଥାଉ ସବୁବେଲେ, ଯେ ଆମେ ସମ୍ବଲପୁରୀ ଭାଷା, ସାହିତ୍ୟ, ସଂସ୍କୃତିର ପ୍ରଚାର ପ୍ରସାର ଦିଗେ କିଛି କରିପାରମା। ତାର ସାଙ୍ଗେ ପଶ୍ଚିମାଞ୍ଚଳବାସୀ ଯେନ୍ମାନେ ବି ଯେନ୍ ଜାଗାରେ ବି ଅଛନ୍, ତାଙ୍କୁ ଏକଜୁଟ କରବାର୍ ଲାଗି ଗୋଟେ ଚେଷ୍ଟାଟେ ଆମେ ସବୁବେଲେ ଜାରି ରଖୁଁ। ଆଜି ନା ହେଲେ କାଲି ସଫଳ ହେମା, ମୋର ଏଟା ବିଶ୍ୱାସ ଏ।